ହ୍ୟାଲୋ, ଜୟ ଶ୍ରୀରାମ। ମୋର୍ ପାଖେ କିନି ଗୁଟେ ସେଲୱାର ସୁଟ୍‌ଟେ ଥିଲା, ମାନେ ମୁଇଁ ବନେଇଥିଲି। ହେଲେ ଗୁଟେ ସେଲୱାର ସୁଟ୍ ବନେଇ ସାରଲା ପରେ ସେଥିର୍ କପଡ଼ା ଯେନ୍ ଅଗିଲସି କିନି, ସେଟା ମୁଇଁ ନାଇଁ ଫିକି କରି ସେଟା ମୁଇଁ ରଖିଦେଇଥିଲି ଭଲ୍ କରି। ବେଲେ କେନ୍ସି ବି ଜିନିଷ୍ ଯଦି ନାଇଁ ଫିକି କରି ସେଫ୍‌ରେ ରଖିଥିମା ବେଲେ କିନି ଫ୍ୟୁଚର୍‌ରେ ସେଟା ନିଶ୍ଚୟ କାମରେ ଆଏସି। ତ ଆଜି ସେ ୱେଷ୍ଟ କପଡ଼ା ଫିକିଦେଲେ ଯେନ୍ଟା କି କାମରେ ହିଁ ନାଇଁ ଆସେ ବୋଲିକିନା ଆମେ ଫିକି ଦେସୁଁ, ସେଟା ରଖିଥିଲି ଯେ ଆଜି ଦେଖ ସେଥିରେ କେତେ ସୁନ୍ଦର ଡ୍ରେସ୍ ନିନିର୍ ଲାଗି ମୁଇଁ ବନାମି, ଯେନ୍ଟା କି ମୋର୍ ଆର୍ ନିନିର୍ ମ୍ୟାଚିଂ ହେଇଯିବା। କେନ୍ସି ବି ଡ୍ରେସ୍ ହଉ କି ଫ୍ରକ୍ ହଉ କି ଆମର୍ ବ୍ଲାଉଜ୍ ହଉ, ପହେଲା ଆମେ ଅସ୍ତର କଟିଂ କରିନେମା। ଅସ୍ତର କଟିଂ କରିଦେଲେ କିନି କପଡ଼ା ଭଲ୍ ଫିନିସିଂରେ କାଟି ହେସି। ମୁଇଁ ପହେଲା ତ ଫ୍ରକ୍‌ର କେନ୍ତା ବନିଛେ ଫ୍ରକ୍ ଯେ ସେଇଟା ଭିଡ଼ିଓ ଅପଲୋଡ୍ କରିଦଉଛେଁ। ପୁରା ଡିଟେଲ୍ସ ଅପଲୋଡ୍ କଲେ ବହୁତ ହି ଲମ୍ବା ହେଇଯିବା ଭିଡ଼ିଓଟା। ତ ଦେଖୁନ୍, ମୁଇଁ ପହେଲା ଅସ୍ତର କାଟିଦେଲି, ତାପରେ ଆମର୍ ଉପରେ ଯେନ୍ ଅରିଜିନାଲ୍ କପଡ଼ାଟା ରହେବା ସେଟା କାଟିଦେଲି। ଆଉ ଅରିଜିନାଲ୍ କପଡ଼ାଟା ଟିକେ ଲମ୍ବା ରହେସି, ଅସ୍ତରଟା ଟିକେ କମ୍ ରହେସି, ତାର୍ ନ ଟିକେ ଛୋଟ୍ ରହେସି। ତ ଫ୍ରକ୍‌ର ତଲର୍ କପଡ଼ାଟା କମ୍ପ୍ଲିଟ୍ ହେଇଗଲା। ତାପରେ ଉପରର କପଡ଼ାଟା କାଟବାର ଅଛେ। ଉପରର କପଡ଼ାଟା ଟିକେ ଫିନିସିଂରେ କାଟଲେ ଯେ, କାଏଁ ହେଲେ ଯେ ଦୁହି ସାଇଡ୍‌ର ଫୁଲ୍ ହଉ ୟା କପଡ଼ା ଡିଜାଇନ୍ ଯଦି ଥିବା, ସମାନ ଥିବାର କଥା। ତାପରେ ମୁଇଁ କାଟିଦେଲି ବ୍ୟାକ୍ ସାଇଡ୍‌ର, ତାପରେ ଷ୍ଟିଚିଂ କରିଗଲି। ଏଟା ବ୍ୟାକ୍ ସାଇଡ୍‌ର ଆଉ କେତେ ଫିନିସିଂରେ ରେଡି ହେଇଗଲା ଦେଖ। ଆଉ ଏଇଟା ହେଇଗଲା ଆଗଡ଼ର ସାଇଡ୍‌ର। ଆମେ ଏଇଟା ନାଇଁ ସେ ଯେ ସମ୍ବଲପୁରୀ ଫ୍ରକ୍ ଖାଲି ବନେଇ ପାରମା, ଫ୍ୟାନ୍ସି ଫ୍ରକ୍ ବି ଛୁଆମାନଙ୍କଟା ବହୁତ ହି ସୁନ୍ଦର ସୁନ୍ଦର ବନସି। ଆଉ ବହୁତ ଡିଜାଇନ୍, ମାନେ ୟୁନିକ୍ ଡିଜାଇନ୍ ବନସି। ନିଜେ ବନାଲେ କିନି, ମାନେ ଭଲ୍ ଲାଗ୍ସି ନିଜକେ ଯେ ସେଟା ମାର୍କେଟରେ ନାଇଁ ମିଲେ ଆଉ ଗୁଟେ ୟୁନିକ୍ ଡିଜାଇନ୍‌ର ମାନେ ରେଡି ହେଇଗଲା ବୋଲିକିରି। ଦେଖ କେତେ ସୁନ୍ଦର ହିସାବେ ମୁଇଁ ବନେଇଦେଲି ନିନିର ଆଗଡ଼ର ସାଇଡ୍‌ଟା ଆଉ ବ୍ୟାକ୍ ସାଇଡ୍। ତାପରେ ଜଏନ୍ କରିଦେଲେ ତ ହେଇଗଲା ଫ୍ରକ୍। ଦେଖ କେତେ ସୁନ୍ଦର ହେଇକିରି ହେଇଗଲା ଯେ।